ଆଜ୍ ତ ବହୁତ କୁହୁଡ଼ି ହେଇଯାଇଛେ, ଦେଖନ୍ତୁ। ପୁରା ଏଇ ଘରେ ବି ଜନା ପଡୁଛେ। ଆଦେ, ସେ ବାହାରେ ତ ଆଉ ବେଶୀ। ଆଉ ଦେଖ। ଏଟା ଯିବାର ଲାଗି ଆମେ ସମସ୍ତେ ରେଡି ହେଇଗଲୁନ। ପୁରା ଆଜି କୁହୁଡ଼ି କେତନି କେତେ ଅଛେ। ତ ଇଟା ଆମେ 5 ବଜୁ ଯିମୁ କହୁଥିଲୁ ଯେ 5 ବଜୁ ଆଉ ନି ଉଠି ପାରଲୁ। ଇଟା ଏଖେନ୍ 6 ବାଜୁଛେ। ଦେଖୁନ୍ କେନ୍ତା କୁହୁଡ଼ି ହେଇଯାଇଛେ ଇଆଡ଼େ ବି। ଏ ବାପରେ, ଆଜ୍ ବେଶୀ କୁହୁଡ଼ି ହେଲା ନି କେଁ? ବାପା ଠେଙ୍ଗା ତ। ହଁ ରେ, ସେ ଆଇଲା ବେଲେ କୁକୁର। ଯେତ୍କି ଲାଇଟ୍ ଦିଶୁଛେ ହେତ୍କି ଖାଲି, ଆଉ ଆଗଆଡ଼େ ତ ଆଉ କିଛିଟା ଜନା ନାଇଁ। ହ୍ୟାଲୋ ଏଭ୍ରିୱାନ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆଉ ଆପଣମାନଙ୍କୁ ମୋର୍ ନୂଆ ଭିଡ଼ିଓ ଭ୍ଲଗ୍ରେ ବହୁତ ବହୁତ ସ୍ୱାଗତ। ଇଟା ଦେଖିପାରୁଛନ୍, ଇଟା କୁହୁଡ଼ି ଯେ କେନ୍ତା ପୁରା କେତନି କେତେ ହେଇଯାଇଛେ। ଆଉ ଇଟା ସବୁଦିନ ତ ନି ହଉଥିଲା, କିନ୍ତୁ ଆଜ୍ କେନ୍ତା ହେଲା ଯେ ଏନ୍ତା କୁହୁଡ଼ିଟେ ହେଇଯାଇଛେ। ହେଲେ ଇଟା ଆମେ ଭାବଲୁ, କାଲ୍ ଆକ୍ଚୁଆଲି ଯିବାର ଥିଲା ଆମକେ, ତ ଇଟା କାଏଁ ହେସି କି ଗାଁନେ ରହିଥିଲେ ନା ଭଲ୍ ଲାଗ୍ସି। ତ ମୁଇଁ କହେଲି କି ନି, କାଲ୍ ଯିମା, ଆଜ୍ ନି ଯାଉଁ କହିକିରି। ହେଲେ ଇଟା ବାହାରଲୁ ବେଲକେ ଇଆଡ଼େ ଯେ କୁହୁଡ଼ି ଯେ କେତନି କେତେ। ଘରନୁ ବାହାରଲୁ ବେଲକେ ତ ଟିକେ ହେଲେ ଚଲବାର୍ ଲେଖେ କୁହୁଡ଼ିଟା ମାନେ ଥିଲା, ମାନେ ଏନ୍ତା ଗାଡ଼ି ଲାଇଟ୍ର ଦିଶୁଥିଲା ବେଲେ ଟିକେ ଚଲେଇ ହେଲେ ହେଇଯାଉଥିଲା। କାଏଁଯେ କି ଆମେ ଇ ରାସ୍ତାରେ ସବୁବେଲେ ଯିବାର ଆସବାର କରୁଛୁଁ ବେଲେ ରାସ୍ତାଟା ବି ଜାନି ପାରୁଛୁଁ। ତ ଆଗକେ ଯାଇକିରି ଏତେ ମାନେ ପୁରା କୁହୁଡ଼ିଟା ହେଇଗଲା ଯେ ଆଉ ଆଗକେ କିଛି ଦେଖା ବି ନି ଗଲା। ହେଲେ ଇଟା ସକାଲ ଥିଲା ବୋଲି କାନ କିଛି ଗାଡ଼ି ମଟର ନି ଯାଉଥାଇ, ନାହେଲେ ଏନ୍ତା ଜାଗାନେ ଅଟକେଇ ଦେଇଥିବେ ଆଉ ଏନ୍ତା ରହିଥିବେ ହେଲେ ତ କେନ୍ ଗାଡ଼ି ଆସିକିରି ଫେର୍ ଠୁକି ଦେବାଟା, ହେଟା ବି ଗୁଟେ ବହୁତ ରିସ୍କ ଏ। ଏନ୍ତା ଚାଲବାର କଥା ନୁହେଁ, କେନ୍ ଗାଡ଼ି ଆସିକିରି ଯଦି କାଏଁ, ଗାଡ଼ି ମାନେ ବି ହେନ୍ତା ନି ନିଅ ଯେ ନା। ଦେଖ, ଇଟା କାଲ୍ ନୁ ଆସିଥିଲୁ ଇ ଜାଗାକେ, କେନ୍ତା ପୁରା ଇ ପାଖର ପାଖରଟା ଟିକେ ଜନା ପଡୁଛେ, ଆଉ ସିଆଡ଼େ ତ କିଛି କିଛି ନି। କେନ୍ ଆଡ଼େ ହାତୀ ଆସିକିରି ବି ଠିଆ ହେଇଗଲେ ବି ଜାନିନି। ଇଆଡ଼େ ଗଡ଼ପୋଷ୍ଟ ଛକ୍ ଆସିଗଲୁ ବେଲେ ଟିକେ ସଫା ଦିଶଲା, କେତେ କ୍ଲିୟର ଦିଶଲା ନା ଇଆଡ଼େ। ଇନେ ଏଖେନ୍ ଗାଡ଼ି ମଟର ଯାଉଛେ ନା NH ଥି, ବେଲେ ତ ଟିକେ ଗରମ ହେଇକରି ହାୱା। ଏନ୍ତା ପୁରା ସିଭିୟର କୁହୁଡ଼ି ଦେଖିକିରି ତ ମୁଇଁ ତ ଘାଏଁକର୍ ଲାଗିନ୍ ଭାବଲି କି ଘରକେ ନ ଫେରି ଯିସୁଁ ଆଉ ନି ଯାଉନ କହିକିନା, କାଏଁଯେ କି ଦେଖି ପାରଲେ କେନ୍ତା କୁହୁଡ଼ିଟା ହେଇଥିଲା। କିନ୍ତୁ ଇ NH ଆଡ଼େ ଆସ୍ଲୁ ଯେନ୍ତା କି ଇଟା ପୁରା ସଫା ହେଇଯାଇଥାଏ, କିନ୍ତୁ ଥିଲା ନ ଟିକେ ଟିକେ କୁହୁଡ଼ିଟା, ଦେଖି ପାରୁଛନ୍ ଏଖେନ୍ ବି। ତ ଏନ୍ତା ନ, କାଏଁଯେ କି ଗାଡ଼ି ମଟରର କଥା ଏ, ସେ ଗାଁ ଭିତରେ ତ ଗାଡ଼ି ମଟରଟା ନି ଯିସି ଯେ ଗୁଟେ ହେଲେ ଗୁଟେ ପ୍ରକାର ଚଲବା, କିନ୍ତୁ ଏନ୍ତା NH ରେ ଗାଡ଼ି ମଟର। ଇଟା ଅଇଁଠାପାଲି ଛକ୍ ପହଞ୍ଚିଲୁ। ଇଟା ପୁରାପୁରି 25 ଦିନ ବାଦ ସମ୍ବଲପୁରକେ ଆସିଛୁଁ। ଇ ମା, ଇଟା କାଣା କରିଛନ୍? ଇନେ ସଜେଇଛନ୍ ପୁରା, କେତେ ଚେଞ୍ଜ ହେଇଗଲାନି। ନୂଆ ବର୍ଷର ନା ଭଲ୍ ଦିଶୁଛେ। ହେନେ ଲାଇଟ୍ ବି ଜଲାସନ୍ ଯେ। ପୁରା 25 ଦିନ ବାଦ ଇଟା ଆମେ ସମ୍ବଲପୁରକେ ଆସିଛୁଁ। ନୂଆ ନୂଆ ଲେଖେ ଲାଗୁଛେ। ଇଟା କାଏଁଥିର ସଜାନ ସଜେଇଛନ୍? ମେଲା ଆସିଛେ ଫେର୍। ହଁ, ଦେଖ ନା। ନୂଆ ବର୍ଷ ହେ ଗୋ, ନୂଆ ବର୍ଷ ନା ଦେଖ, ଇ ଗୁରା ଥି। ବେଲେ ମନ୍ତ୍ରୀ ଗୁରା ନି ଆସୁଥିଲେ କାଏଁ କେବେ? ଆଦେ ଇନେ କାଏଁ ଗୁଟେ ପ୍ରୋଗ୍ରାମ ଚାଲୁଛେ। ସାଇମନ, ଆଦେ ବାବା ଘରକେ ଆସିଗଲା, ଆଦେ ଘରକେ ଚାଲ, ଯିମା ନା। ଓଃ, ଆମର୍ ଘରର କଣ୍ଡିସନ କେନ୍ତା ଅଛେ। କେତେ ସୁନ୍ଦର ମୁଇଁ ସଜେଇକିରି ଯାଇଥିଲି, ଫେର୍ ଇ ଲୋକଟା ମଇଲା କରିଦେଇଛେ। ମଇଲା। କେତେ ଦିନ ବାଦ ଆସ୍ଲୁ ଘରକେ। ହେଲେ ଇ ଗ୍ୟାସ୍ ଗୁରାକେ ତ ଇନେ ଛାଡ଼ି ଲାଗବା। ହଁ, ଇ ଗୁରାକେ ତ କେବେ ଏକ ମାସ ନୁ ଆଉ ନି ସଫା କରିଥିବ ତମେ। ଏକ ମାସ ନୁ ତ ଆଉ ନି ସଫା କରିଥିବ ଇ ଗୁରାକେ। ସଫା କରିଥାଏ ପରେ। ଛି, ଛି। କାଏଁଟା ସଫା କରିଛ ଘଷି ଘଷି? କେଚରା ଲେଖେ ମୁଇଁ କେତେ ସୁନ୍ଦର ଇଏ ଗୁରାକେ ସଫା କରିକିରି ଯାଇଥିଲି ସବୁ। ତମକେ ଇଏ ନି ପଡ଼ବା କହିକିନା। ଏଟା ତ ଦୁଇ ଦିନ, ହେଟା ତ ମୁଇଁ କହିଲି ମଇଲା ହେଇଗଲା କହିକି। ଫ୍ରିଜ୍ ମାନଙ୍କର କଣ୍ଡିସନ କେନ୍ତା ଅଛେ। ଓହ, ଇଟା ବି କେଚରା ପଡ଼ିଛେ। ଓ, କାହିଁ କାହିଁ ଦେଲ ରେ ଇନର ପାର୍ଟସ ମାନେ ବି ଅଧା। ଫ୍ରିଜର କଣ୍ଡିସନ ବି ପୁରା କେଚରା। ଇଟା ସବୁ ସଫା କରି ପଡ଼ବା। ଏଗୁଡ଼ାକେ ଇଏ କରିଦେ, ଇଟା ଶୁଖି ତ ଯାଇଛେ। ଇଟା କେଭେନୁ ଶୁଖେଇଥିଲ ରେ? ଆଉ ଇ କିଚେନଟା ତ ମୁଇଁ ଯେନ୍ତା ସଫା କରିକିରି ଯାଇଥିଲି, ତାର୍ ପରେ ତ ଆଉ ନି ସଫା କରିଥିବ ଯାହା ଲାଗୁଛେ। ଇଟା ପୁରା ଧୁଇଲ ଧୁଇଲ ହେଇଯାଇଛେ। ମଇଲା ତ ନି ହୋଇଥିଲା। ଇଗିରା ତ ଘଷି କରି ଏଠି ସଫା କରିଥାଏ। କାଏଁଟା କରିଥିଲ ଯେ ଘଷି ଘଷି ସଫା କଲ? ମଇଲା ମଇଲା ଧୁଲିଗିରା କେତେ ନି ଢୁକୁଛେ। ପୁରା ଦେଖ, ଇ ଗ୍ୟାସଟା ହେ ଏତ୍କି ଦିନୁ ପୁରା ନି ସଫା କରା ହେଇଛେ ଲେଖେ ଦିଶୁଛେ। ଦେଖଲ, ତମେ ଏକଲା ଥାଇକିରି ବି ସଫା ରଖି ନି ପାରଲ। ଘରେ ଅଛେ ଯେ ସଫା କର। ହେଲେ ବି ତ ନି ଗୋ, ଆମକେ କେତେ କଥାଟେ ଶୁନାସନ୍, କାଏଁ କରସ, ଘରେ ରହେସ ଯେ ମୁଇଁ କେତେ ସଫା କରିଥିସି, ଇଟାକେ ବି ମନ୍ ନି। ହେଲେ କାଣା କରମା, ସେ ଖାଇକରି ଯିବା ଯେ। ହଁ, ଏଟା ଆଉ। ହେ ବେଲର କେକ୍ ସବୁ ଅଛେ, ଖାଇଛ? ଓ, ଇଟା ଫାଲେ ତ ଖାଇଛନ୍ କାଞ୍ଜି। ହେ ପୁରା କେନ ଖାଇଦେବ। ଦେଖୁଛନ୍ ସାଙ୍ଗମାନେ, ମୋର୍ ହଜବେଣ୍ଡ ଘରର ଅବସ୍ଥା କେନ୍ତା କରିଛନ୍। ସେ ଖାଲି ଆମକେ ଖାଲି କେତେ ଡାୟଲଗ, ମତେ ଥିଲି ବେଲେ କେତେ ଡାୟଲଗ ଶୁନଉଥିଲ। ଘରେ ଥିବ ଆଉ ନି ସଜାବ ବୋଲେ। ମୁଇଁ କେତେ ସୁନ୍ଦର ନି କାମ କରିକେ ପଡ଼େ କହିକିରି ସଜେଇ ସୁଜା କରି ଯାଇଥିଲି ଯେ ସବୁ ଆଡ଼େ ଫେର୍ ଯେନ୍ତା କି ସେନ୍ତା। ଗାଁ ନେ ଥିଲୁ ଯେ କେତେ ବଢ଼ିଆ ଥିଲୁ, ଇନେ ଯେ ଇଟା ସେଟା ଛାପକି ଟାମଡ଼ି ହେଇକିରି ସବୁ ଫିକୁଛେ। ଯାହା ତ ଘରର କଣ୍ଡିସନ ଏନ୍ତା ପଡ଼ିଛେ, ତାର ଉପରେ ଫେର୍ ଆଉ ଇଟା ସେଟା ଉହେଇକିରି ଇଦି ସେଦି ଫିକୁ। ବାଲକୋନି ଆଡ଼େ ଦେଖି ଆଏସି କେନ୍ତା ହେଇଛେ ଯେ। ଇ ଘରର ହାଲତ ତ ଏନ୍ତା ବେଲେ ହେ ବାଲକୋନି ତ ଆଉ ଖତରନାକ ହେଇଥିବା ଯାହା ଲାଗୁଛେ। ଓହୋ। ଏଦେ ଏନ୍ତା ହେଇଯାଇଛେ। ଦେଖମୁ, ଆଏଜ୍ ନୁ ସଫା କରବାର ଷ୍ଟାର୍ଟ କରମୁ। ଖୁଲି ନି ପାରଲି। ଖୁଲଲି, ପୁରା ମଇଲା। ଇନେ ବି ତ ଯେନ୍ତା ଡଷ୍ଟ ମାନେ ହଉଥିସି ଯେ ଦେଖୁନ୍, ମୋର୍ ଗୋଡ଼ ପୁରା କେନ୍ତା ହେଇଛେ। ଆଉ ଗାଁ ନେ ରହିକିରି ମୋର୍ ଗୋଡ଼ର ହାଲତ ଆଦେ। ଟିକେ ଟିକେ ଫାଟୁଥିଲାଟା ଆଉ ବେଶୀ ଫାଟିଗଲା ଦେ। ଏତେ ବ୍ଲାକ୍ ହେଇଯାଇଛେ। ଆମର୍ ରହେବାର୍ ଜାଗାଟା ରାସ୍ତା ସାଇଡ୍ ନେ ଲାଗିକିରି ନ ଅଛେ, ତ ଇ ଝରକା ଯେତେ ଖାପିଥିଲେ ବି ସେ ଭିତରକେ ସବୁବେଲେ ଡଷ୍ଟ ଯାଉଥିସି। ଆଉ ଇଟା ଯେତେ ସଫା କରଲେ ବି ହେନ୍ତା ନ, ତାର୍ ଦିନେ ଦୁଇ ଦିନ ଥି ଯେନ୍ତା କେ ସେନ୍ତା ପୁରା ଭରି ଯିସି ଡଷ୍ଟ ସବୁ। ତ ମୋର୍ ହଜବେଣ୍ଡ ତ ଆଉ କାହିଁ ଇ ସବୁ ମାଇଝି ଲୋକ୍ ଯେନ୍ତା ସଫା କରବେ, ଆଉ ସେ ଲୋକ୍ ମାନେ ଆଉ ଥୋଡ଼େ ନା ହେନ୍ତା ସଫା କରି ପାରବେ। ତ ଆଉ ଫେର୍ ସେ ତାଙ୍କର୍ ଡ୍ୟୁଟି, ଆଉ ସେ ରନ୍ଧା ବଢ଼ା ତ ତାଙ୍କେ 12 ବାଜି ଯାଉଥିଲା, ଆଉ ଫେର୍ ହିଆଡ଼େ ଡ୍ୟୁଟି ଯିବାଟା, ଆଉ କାହିଁର୍ ସେ ଘର୍ ଦୁଆର ସଫା ସୁଫି। ତ ସେଇଟା ମୁଇଁ ତାଙ୍କେ କହୁଥିଲି ଆସିକିନା, ଏକଲା ରହୁଥିଲ ଆଉ କେନ୍ତା ଏନ୍ତା ମଇଲା କରିଦେଲ। ତ ହେନ୍ତା ହେସି ନ, ମୁଇଁ ବି ଜାନିଛେଁ, ଯେତେ ସଫା କରଲେ ବି ଇ ଜିନିଷ୍ ମାନେ ସଫା ବି ନି ହଏ। ତ ଇଟା ମୁଇଁ ଦେଖଲି, ଇ ସବୁ ଇଦି ସେଦି ପଡ଼ିଥାଏ, ତ ସେ ସବୁକେ ଇଟା ମୁଇଁ ସଫା ସଫି କରିଦଉଥିଲି। ଆଉ ମୋର୍ ମା ଗୁଟେ ଆଡ଼େ ରନ୍ଧା ବଢ଼ା କରୁଥିଲେ, ମୁଇଁ ସବୁଆଡ଼େ ସଫା ସଫି କରିଦେବି ଆଉ ମୋର୍ ମା ରାନ୍ଧବେ କହିକିରି ହେଟା ମୁଇଁ କଥା ହେଲି। ଆଉ ସେଆଡ଼େ ମୋର୍ ମା ସବୁ ଭାତ୍ ତୁନ୍ ରନ୍ଧା ରନ୍ଧି କରି ବସଲେ। ଆଉ ଇଟା ମୋର୍ ହଜବେଣ୍ଡ କୁଲୁଥ୍ ଦାଏଲ୍ ଖାଏମି କହେଲେ ବେଲେ ସେ ଗାଁନୁ କୁଲୁଥ୍ ଭାଜିକିରି ଆନିଥିଲେ, ମୋର୍ ମା ବାଟିଥିଲେ କୁଲୁଥ୍ଟା, ତ ଦାଏଲ୍ ବନେଇଥିଲେ, ସେଟାକେ ଆନଲେ ଆଉ ହେଟା କୁଲୁଥ୍ ଦାଏଲ୍ ବସେଇଥିଲେ। ଆଉ କୁଲୁଥ୍ ଦାଏଲ୍ ସାଙ୍ଗେ ଟିକେ ଦେଖବେ ଆଲୁ ଆଉ ବାଇଗନ୍ ଭଜା ବି ବଢ଼ିଆ ଲାଗ୍ସି। ତ ପ୍ଲେନ୍ ପ୍ଲେନ୍ ନ ଖାଏମା କହେଲି। ତ ଇଟା ଦେଖୁନ୍, ଇଟା ଗାଁନୁ ଆନିଛୁଁ, ଇଟା ବଜାର୍, ସେ ଗାଁର ବଜାର୍ନୁ, ଦେଖେଇଥିଲି ଆଗର୍ ଭିଡିଓ ଥି। ତ ଗାଁ ନେ କେନ୍ତା ମାନେ ପୁରା ବହୁତ ପୁରା ଫ୍ରେଶ୍ ଫ୍ରେଶ୍ ସବଜି ମାନେ ଥିସି। ଆମର୍ ଇ ସମ୍ବଲପୁର ନେ ତ ଟିକେ ମୁରଝାଲା ଲେଖେ ଦିସି, ହାର୍ଡଲି କମ୍ ପାଏବେ ପୁରା ଫ୍ରେଶ୍ ବାଲା। ହେଲେ ଇଟା ଠିକ୍ ରଏବାର୍ ଥିଲା ବେଲେ ହେଟା ସବୁ ବଜାର୍ ବସିଥିଲା, ଛୋଟ୍ ବଜାର୍, ତ ସେନୁ ଆମେ ଇ ସବଜି ମାନକେ ଆନିଥିଲୁଁ। ଇ ଗାଁନୁ ଆନିଥିବାର୍ ସବଜି ମାନେ ପୁରା 2-3 ଦିନ୍ ଯାଏ ପୁରା ଫ୍ରେଶ୍ ଥିସି। ତ ଇଟା ଦେଖୁନ୍, ମୋର୍ ମା କୁଲୁଥ୍ ଦାଏଲ୍ ବନେଇଛନ୍। ତ କେତେ ଥଣ୍ଡା ଲାଗୁଛେ? ହଁ। ଆଜ୍ ଇଟା କୁଲୁଥ୍ ଦାଇଲ୍ ବନା ହେଇଛେ, ଆଲୁ ଭଜା ଆଉ ଚଟନି, ଆଉ ବଢ଼ିଆ ଲାଗୁଛେ। କାଣା? ଭଲ୍ ଲାଗୁଛେ ନା?